ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ତଥ୍ୟ ନେଇକରି। ଯେନ୍ତା ଆପଣମାନେ ଜାଣିଛନ୍, ମୁଇଁ ସେ ସବୁ ଖବର ନେଇକରି ଆଏସି, ଯେନ୍ ଖବରର ପ୍ରଭାବ ଆପଣଙ୍କର ଉପରେ ପଡ଼ୁଛେ ନିହାତି ଭାବରେ, ଡାଇରେକ୍ଟଲି ୟା ଇନଡାଇରେକ୍ଟଲି, ପରୋକ୍ଷ ଭାବରେ ୟା ପ୍ରତ୍ୟକ୍ଷ ଭାବରେ। ଆଉ ଏନ୍ତା ବି ଅନେକ ଖବର ଥିସି ଯେନ୍ଟା କି ମୁଖ୍ୟ ଧାରାର ମିଡ଼ିଆ ଆପଣଙ୍କର ପାଖେ ନେଇକରି ନି ଆସେ, ୟା ସେ ଜାନି ନି ପାରେ, ଯେହେତୁ ଆପଣଙ୍କର ପାଖେ ନେଇକରି ନି ଆସେ। ହେନ୍ତା ଖବର ଆଜ୍ ଗୁଟେ ମୁଇଁ ଆପଣଙ୍କର ସାମ୍ନାଥି ନେଇକରି ଆସିଛେଁ। ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ଆପଣ ଷ୍ଟାର୍ଟିଂରେ ଟିକେ ଭିଜୁଆଲ ଦେଖିକରି ବୁଝି ଯାଇଥିବେ ଯେ ଆମେ କେନ୍ ବିଷୟରେ କଥା ହେମା। ଦର୍ଶକ ବନ୍ଧୁ, ନିହାତି ଭାବରେ ଆମେ ଆଜ୍ ସୁନ୍ଦରଗଡ଼ ପୌରପାଳିକାର କାର୍ଯ୍ୟକାରିତା ଉପରେ ହିଁ କଥା ହେମା। ଦର୍ଶକ ବନ୍ଧୁ, ମୁଇଁ ତ ପୌରପାଳିକାର ଅପାରଗତା ବିଷୟରେ ମୋର୍ ବିଭିନ୍ନ ଭିଡ଼ିଓରେ, ଯେନ୍ ବିଗତ ଦିନ ଥି ଯେନ୍ ଭିଡ଼ିଓ ସବୁ ବନେଇଛୁଁ, ବିଭିନ୍ନ କଥା କହୁଛେଁ ଆପଣକେ, ବିଭିନ୍ନ ବିଷୟରେ ଆପଣକେ ବିଶ୍ଳେଷଣ ବି ଦେଇଛେଁ ଯେ କେନ୍ତା ଆମର୍ ସୁନ୍ଦରଗଡ଼େ କେନ୍ତା ବିଜେଡି ବିଜେପି ମିଶିକିରି କେନ୍ତା କାଉନସିଲ୍ ଚଲେଇଛନ୍। ନିହାତି ଭାବରେ ଭଲ୍ ଆଏ, ଭାଇଚାରା ନିହାତି ଭାବରେ ଭଲ୍ ଆଏ। କିନ୍ତୁ ଲୋକଙ୍କର ସାମ୍ନାଥି ସେମାନେ ଯେତେବେଲେ କହୁଛନ୍ ଯେ ଆମେ ବିରୋଧୀ ଦଲ୍ ଆମୁ ଆଉ ସେମାନେ ଏଖେନ୍ ସରକାରରେ ଅଛନ୍ କହିକିରି, ସେଟା ନିଶ୍ଚିତ ଭାବରେ ହାସ୍ୟାସ୍ପଦ ଆଏ। ଦର୍ଶକ ବନ୍ଧୁ, ଆଜିର୍ ଯେନ୍ ବିଷୟବସ୍ତୁ କହୁଛେଁ, ନିହାତି ଭାବରେ ଆପଣ ନି ଜାଣିଥିବେ, କୌଣସି ମିଡ଼ିଆରୁ ଆପଣ ଜାନି ନି ପାରିଥିବେ ଯେ ପୌରପାଳିକା କେନ୍ତା ମନିଚ୍ଛା କାମ କରୁଛେ ଆଉ କେତେ ହୁସିଆରୀରେ କାମ କରୁଛେ ଯେ ତାର୍ କଥା କେହି ନି ଜାନି ପାରବେ କହିକିରି। ଦର୍ଶକ ବନ୍ଧୁ, ଦେଖୁନ୍, ସୁବିଧା ନାଁରେ ପୌରପାଳିକା ଆମକେ କାଣା ଦଉଛେ? ଯେନ୍ ବି ତାର୍ ମୁଖ୍ୟ କାମ ଆଏ ଆପଣଙ୍କର ପରିଷ୍କାର ପରିଚ୍ଛନ୍ନ ରଖବାର୍ ଆମର୍ ଅଞ୍ଚଳ। ସେ ପରିଷ୍କାର ପରିଚ୍ଛନ୍ନ ତ ଦୂରର କଥା, ଆପଣ ଯାଇକିରି ଦେଖୁନ୍, ଚେୟାରମ୍ୟାନ୍ ମହୋଦୟାଙ୍କର ଘର ପଛଆଡ଼େ କେନ୍ତା ବାମ୍ନୀ ବନ୍ଧ କେନ୍ତା କଚରା ହେଇକିରି ପଡ଼ିଛେ। ନିହାତି ଭାବରେ ସେ ଅଞ୍ଚଳକେ ଆପଣ ଯାଇକିରି ଦେଖୁନ୍ ଯେ ସେନେ ଗୁଟେ ନିର୍ଦ୍ଦିଷ୍ଟ ରେଷ୍ଟୁରାଣ୍ଟ ହୋଟେଲ ଅଛେ, ଏତ୍କି ବଡ଼ ଅଟ୍ଟାଳିକା, ତାଙ୍କର୍ କଚରା ଆସିକିରି କେନ୍ତା ଚେୟାରମ୍ୟାନ୍ ଘରର୍ ପଛଆଡ଼େ ପଡୁଛେ। ଆଉ ସେ ଦିନେ ଥିଲା ଟାଇମ୍ ଯେ ସେନେ ଲୋକ୍ ମାଛ୍ ମାରୁଥିଲେ, ସେନର୍ ଖାଉଥିଲେ, ଲୋକ୍ ଗାଧୁଥିଲେ, କିନ୍ତୁ ସେଟାକେ ନିର୍ଦ୍ଦିଷ୍ଟ ପୁଞ୍ଜିପତି ସେଟାକେ କେନ୍ତା ବର୍ବାଦ କରିଦେଇଛନ୍ ଆଉ ସେ ତାଙ୍କର୍ ହୋଟେଲର ବର୍ଜ୍ୟ ପାଏନ୍ ଆନିକିରି ସେନେ ପକଉଛନ୍। ନିଶ୍ଚିତ ଭାବରେ ସେଟା ପୁରୁଣା କଥା, ଏରିଆକେ ବର୍ବାଦ କରିଦେଲେନ। କିନ୍ତୁ ଆଜ୍ ଯେନ୍ କଥା କହୁଛେଁ, ପୌରପାଳିକାର ଯେନ୍ କେନ୍ତା ସେମାନେ ପଇସା ଉପାର୍ଜନ କରି କାଜେ ବିଭିନ୍ନ ଉପାୟ କରୁଛନ୍, ସେ ତାର୍ ବିଷୟରେ କହେବି। ଇତିମଧ୍ୟରେ ମାନେ ପୌରପାଳିକା ତାଙ୍କର୍ ମନେ ମନେ ଡିସାଇଡ୍ କରିକିରି କେନ୍ତା ପାର୍କିଂ ଫି ନାମରେ କେନ୍ତା ଚାନ୍ଦା ଆଦାୟ କର୍ମା, ସେ ତାର୍ ଉପରେ ସେମାନେ ପଦକ୍ଷେପ ନେବାର ଆରମ୍ଭ କରିଦେଲେନ। ଯାହା ମୋର୍ ପାଖରେ ତଥ୍ୟ ଅଛେ ଦର୍ଶକ ବନ୍ଧୁ, ସେମାନେ କମାଣ୍ଡର ଟ୍ୟାକ୍ସି ଯେନ୍ ଅଛନ୍, କମାଣ୍ଡର ଆପଣଙ୍କର ସବାରୀ ସବୁ ଗାଡ଼ି ମାନଙ୍କରନୁ, ଯେନ୍ ଆପଣ କମାଣ୍ଡର ଷ୍ଟାଣ୍ଡ ଦେଖିଥିବେ ଷ୍ଟାଡିୟମ ପାଖେ, ବସ୍ ଷ୍ଟାଣ୍ଡ, ପୁରୁଣା ବସ୍ ଷ୍ଟାଣ୍ଡ ପାଖେ, ତାଙ୍କରନୁ ପାର୍କିଂ ଫି ଆଦାୟ କରିକେ ଯେ ଚେଷ୍ଟା କଲେ ଆଉ କହେଲେ ଯେ ଆମକେ ଲେଖିକିରି ଦିଅ ଯେ ତୁମେ ପାର୍କିଂ ଫି ଦେବ କହିକିରି। ହେନ୍ତା ବସ୍ ବାଲାକେ ବି କହେଲେ ଯେ ତୁମେ ଲେଖିକିରି ଦିଅ ଆମକେ ପାର୍କିଂ ଫି ଦେବେ କହିକିରି। ହେନ୍ତା ସେମାନେ ହୁଏତ ଟେମ୍ପୁ ବାଲାକେ ବି କହିଥିବେ, ହୁଏତ ଯେନ୍ ଟ୍ୟାକ୍ସି ଷ୍ଟାଣ୍ଡ ଅଛେ ପୁରୁଣା ବସ୍ ଷ୍ଟାଣ୍ଡ, ସେମାନକେ ବି କହିଥାଇ ପାରନ୍, ତାଙ୍କର୍ ବିଷୟରେ ସୂଚନା ନିନ। କିନ୍ତୁ ବସ୍ ଆଉ କମାଣ୍ଡର ଷ୍ଟାଣ୍ଡକେ ସେମାନେ କହିଛନ୍ ପୌରପାଳିକା ନୁ ଯେ ଆମକେ ପାର୍କିଂ ଫି ଦିଅ କହିକି ତୁମେ ଲେଖିକିରି ଦିଅ। ଏକରେ ସେମାନେ ପାର୍କିଂ ଫି ମାଗୁଛନ୍, ଆଉ ସେଟା ଦୁସରା ବି ସେ କହୁଛନ୍ ଯେ ତୁମେ ନିଜେ ଲେଖିକିରି ଦିଅ ଯେ ଆମେ ପାର୍କିଂ ଫି ଦେଇ କାଜେ ଇଚ୍ଛୁକ ଆଉଁ କହିକିରି। ଦର୍ଶକ ବନ୍ଧୁ, ମୁଇଁ ଯେନ୍ ଷ୍ଟାର୍ଟିଂ ନୁ କହେଲି ଯେ କାଣା ସୁବିଧା ଦଉଛେ ପୌରପାଳିକା, ସାଧାରଣ ଲୋକର କଥା ଛାଡୁଁ, ଯଦି କମାଣ୍ଡର ଷ୍ଟାଣ୍ଡକେ କି ଆପଣଙ୍କର ବସ୍ ବାଲା ମାନକେ କାଣା ସୁବିଧା ଦେଇଛେ, କେନେ ପାର୍କିଂ କରିକେ ଯେ ସୁବିଧା କରିଛେ କେଁ, ଗାଡ଼ି ବସ୍ ଷ୍ଟାଣ୍ଡ ନୁ ବାହାରଲେ କେନେ 5 ମିନିଟ୍ ଠିଆ ହେଇକେ ଯେ ସେ ପ୍ରକାର ସୁବିଧା କରିଛେ କେଁ, ଛୋଟ ବଡ଼ ବସ୍ ଷ୍ଟପ୍ ନିର୍ମାଣ କରିଛେ କେଁ? ନିହାତି ଭାବରେ ନି କରି। ଆପଣ ଯାଇକିରି ଦେଖୁନ୍ ଏନକେକେ ପାଖରେ କେନ୍ତା କମାଣ୍ଡର ଆଉ ସବାରୀ ଗାଡ଼ି ଗରା ଯେନ୍ ଲୋକମାନକେ ପ୍ୟାସେଞ୍ଜର ନେଇକିରି ଯାଉଛନ୍, ସେ ଗାଡ଼ି ଗରା କେନ୍ତା ଏଣେ ତେଣେ ଠିଆ ହେଇଛନ୍। ତାଙ୍କର୍ ଲାଗି ତ କେଭେ କିଛି ସୁବିଧା ନି କରି। ଆଉ ମୁଇଁ ତ ଦେଖୁ ଦେଖୁ 40 ବରଷ ନୁ ଏତକା ହେଇଗଲାନ, ଯେଭେନୁ କମାଣ୍ଡର ଟ୍ୟାକ୍ସି ଷ୍ଟାଣ୍ଡ, ହୁଏତ 40 ବରଷ ନି ଚାଲି, କିନ୍ତୁ ଯେଭେନୁ କମାଣ୍ଡର ଟ୍ୟାକ୍ସି ଷ୍ଟାଣ୍ଡ ହେଲାନ, ସେଥିର୍ ଲାଗି ପୌରପାଳିକା କରିଛେ କାଣା? ନିହାତି ଭାବରେ ଆପଣ ଜାନୁଛନ୍ ଯେ କେନ୍ତା ଇଲିଗାଲ ଉପାୟରେ ପୌରପାଳିକା ମାନେ ପଇସା କମେଇକେ ଯେ ଚାହୁଁଛେ। ହୁଏତ ସେଟା ସାଧାରଣ ଲୋକର କାମ ଥି ଲାଗିପାରେ ଯେ ମାନେ ଉପାୟ ତ ଆପଣଙ୍କର ଜେନ୍ୟୁନ୍ ହେବାର କଥା। ଆପଣ ଯଦି ଚାହୁଁଛନ୍ ଯେ ପଇସା ମାଗବାର୍ ଲାଗି ହେଲେ ନିଶ୍ଚିତ ଭାବରେ ଆପଣ ଚିଠି କରୁନ୍, କିନ୍ତୁ ସେମାନେ ଉଲ୍ଟିଆ ସେ ଆସୋସିଏସନ୍ ମାନକେ କହୁଛନ୍ ଯେ ତୁମେ କହ ଯେ ଆମକେ ତୁମେ ପାର୍କିଂ ଫି ଦେବ କହିକିରି। ଏନ୍ତା ମାନେ କେନ୍ତା ହାସ୍ୟାସ୍ପଦ କଥା ଆପଣ ଚିନ୍ତା କରୁନ୍। ନିର୍ଦ୍ଦିଷ୍ଟ ଲୋକ୍ ମୁଇଁ ନାଁ ବି ଦେଇଦେତି ଯେ ସେ କିଏ କହୁଛନ୍ କହିକିରି। କିନ୍ତୁ ଆପଣ ଭାବୁନ୍, ଏନ୍ତା କେନ୍ତା କଥା ଏ? ଚିନ୍ତା କରୁନ୍, ଆପଣ ପଏସା ଦେବେ କହିକିରି ଆପଣ NOC ଲେଖିକିରି ଦେବେ ଯେ ମୁଇଁ ପଏସା ଦେଇକେ ଯେ ଇଚ୍ଛୁକ ଅଛେଁ କହିକିରି। ଆରେ ପୌରପାଳିକାର ଯେ ଦମ୍ ଅଛେ ହେଲେ ପୌରପାଳିକା ସୁବିଧା ଦଉ, ପୌରପାଳିକା କମାଣ୍ଡର ବାଲା ମାନକେ ସୁବିଧା ଦଉ, ପୌରପାଳିକା ବସ୍ ମାଲିକ ମାନକେ ସୁବିଧା ଦଉ, ବସ୍ ଯିବାର ଆସବାର ସୁବିଧା କରୁ। ଆଉ ଯେନ୍ତା କି ଆପଣ ଜାନୁଛନ୍, କାଏଁ ସୁବିଧା ପୌରପାଳିକା କରିଛେ, ଯେନ୍ ବସ୍ ଷ୍ଟାଣ୍ଡ ଯେନ୍ ଆପଣଙ୍କର ଶୌଚାଳୟ ଅଛେ, ସେଟା ତ ନିୟମିତ ସଫା ନି ହେବାର୍, ଆପଣ ମାନେ ଜାନୁଥିବେ। ହେଲେ କି କେନ୍ ଆପଣଙ୍କର କେନ୍ ଏରିଆ ଥି, ଯେନ୍ତା କି ଆମର୍ ଚେୟାରମ୍ୟାନ୍ ମହୋଦୟା ନୂଆ ନୂଆ ଜିତଲେ ବେଲେ ସେ କହେଲେ ଯେ ଆମେ ବିଭିନ୍ନ ଜାଗାରେ ମହିଳାମାନଙ୍କର ଲାଗି ଗ୍ରୀନ୍ ଟଏଲେଟ୍ ନିର୍ମାଣ କରମୁ, ମାନେ ସେଟା ଆଜ୍ ତକ୍ ହେଇ ନି ପାରେ, କେନେ ନିର୍ମାଣ ହେଇଛେ? ନିଶ୍ଚିତ ଭାବରେ ଏଇ ଭିଡ଼ିଓ ଯଦି ପୌରପାଳିକାର ଅଧ୍ୟକ୍ଷା ଦେଖୁଛନ୍, ହେଲେ ନିଶ୍ଚିତ ଭାବରେ କହେବେ। ଆଉ ଉଲ୍ଟିଆ ମାନେ ଆପଣଙ୍କର କଚରା ଗଦା କରିକିରି ତାଙ୍କର ଘର ପଛଟା ପୁରା କଚରା ଗଦା କରିକିରି ପକେଇଛନ୍। ଆଉ କେନ୍ ସାହସ ଥି ବସ୍ ଆଉ କମାଣ୍ଡର ବାଲା ମାନକେ, ହୁଏତ ଅନ୍ୟ ମାନକେ ବି କେନ୍ତା ପାର୍କିଂ ଫି ମାଗବାର୍ ଲାଗି ଆଗଭର ହଉଛନ୍, ଚିନ୍ତା କରୁନ୍। ଇ କଥାଟା ହୁଏତ କେହି ନି ଜାନି, କିନ୍ତୁ ମୁଇଁ ଜାନଲି ବେଲେ ମୋର୍ କାମ ହେଲା ଆପଣକେ ବତେଇ ଦେବା ଯେ କେନ୍ତା ପୌରପାଳିକା କେନ୍ତା ଖେଲଘର ଭାଗିର୍ ସେମାନେ ଚଲେଇଛନ୍। ପୌରପାଳିକା ନିଶ୍ଚିତ ଭାବରେ ଆପଣ ଯାଇକିରି ଦେଖୁନ୍ ଯେ କେନ୍ତା ନିଜେ ବି କଚରା ହେଇକିରି ତାଙ୍କର କ୍ୟାମ୍ପସ୍ ପଡ଼ିଛେ। ଆଉ ତାଙ୍କର ସାମ୍ନା ନାଲି ବି ଆପଣ ଯାଇକିରି ଦେଖୁନ୍ କେନ୍ତା କଚରା ହେଇକିରି ପଡ଼ିଛେ। ଆମେ କାଣା ତାଙ୍କରନୁ ଚାହେମା ଦର୍ଶକ ବନ୍ଧୁ, କି କାଣା ଭାବମା ଯେ ସେମାନେ କରିପାରବେ ପୌରପାଳିକା? ଯେନ୍ ପୌରପାଳିକାର ନେତୃତ୍ୱ ନଉଛନ୍, ତାଙ୍କର ଅଧ୍ୟକ୍ଷା, ତାଙ୍କର ଘର ପଛଆଡ଼ଟା କେନ୍ତା କଚରା ହେଇକିରି ପଡ଼ିଛେ, ଆପଣ ଯାଇକିରି ଦେଖୁନ୍। ଇ ଖାଲି ମାନେ କେନ୍ତା ପୌରପାଳିକା କେନ୍ତା ପଏସା ଉପାର୍ଜନ କର୍ମା, ପାର୍କିଂ ଫି ମାନେ ପୌରପାଳିକା କେନ୍ତା ଉପାର୍ଜନ କରବା ସେ ତାର୍ ଚେଷ୍ଟା କରୁଛନ୍, ବସ୍ ବାଲା କମାଣ୍ଡର ବାଲାକେ କହୁଛନ୍। ଯେନ୍ ଯେନ୍ ଜାଗା ଥି ଆପଣ ଦେଖୁନ୍, ଅଟ୍ଟାଳିକା ମାନକେ, ଯେନ୍ କମର୍ସିଆଲ ବିଲ୍ଡିଂ ମାନକେ ରୋଡ ତରା ତରା ଦୁକାନ ବନେଇ କାଜେ NOC ଦେଇ ଦଉଛେ ପୌରପାଳିକା, ଯେନ୍ ବିଲ୍ଡିଂ ପ୍ଲାନ୍ ପାସ୍ କରି ଦଉଛେ ବିନା ପାର୍କିଂ ଫି ଥି, ତାଙ୍କର ସାମ୍ନା ଥି ଯେନ୍ତା ଆପଣ ମାନେ ଦେଖବେ, ବିଶେଷ କରି ଆପଣ ହସ୍ପିଟାଲ ଛକ୍ ନୁ ଶଙ୍କରା ତକ୍ ଯାଉନ୍, କେନ୍ତା ଜାମ୍ ହେଇକିରି ଯାଉଛେ, କେନ୍ତା ଲୋକ୍ ମାନେ କେନ୍ତା କଷ୍ଟମର ଘିନିକା ଯାଉଛନ୍, ଆର୍ ସେ ଦୁକାନ ମାନେ ବଡ଼ ବଡ଼ ଅଟ୍ଟାଳିକା ବନେଇଛନ୍, କିନ୍ତୁ ତାଙ୍କର ପାର୍କିଂ ନିନ। ତଲେ ପାର୍କିଂ ନାଁରେ ପ୍ଲାନିଂ ପାସ୍ କରିଦଉଛନ୍, କିନ୍ତୁ ସେ ପାର୍କିଂ ଯେନ୍ ତଲେ ବନେଇଛନ୍, ସେନେ ସେମାନେ ଯାଇକିରି ତାଙ୍କର ସାମାନ ଗୁଦାମ କରିଦେଇଛନ୍। କିନ୍ତୁ ସେଟା ପୌରପାଳିକାର ଆଁଖ୍ ଥି ନି ଦିଶବାର୍, କାଁ ଯେ କି ସେନ୍ ଯେନ୍ ମାର୍କେଟିଂ ସେନୁ ଯାଇକିରି ପୌରପାଳିକାର କର୍ମଚାରୀ ମାନେ କରି ପକଉଛନ୍, ବିନା ପଇସାରେ ସେନୁ ସାମାନ ଘିନି ପକଉଛନ୍, ବେଲେ ସେମାନେ ପାର୍କିଂ ନାଁରେ ସେ ମାନଙ୍କରନୁ କାଁ ଯେ ପଇସା ନେବେ? ଯେନ୍ ବଡ଼ ବଡ଼ କମର୍ସିଆଲ ବିଲ୍ଡିଂ ଅଛେ, ଯେନେ କି ବଡ଼ ବଡ଼ ଦୁକାନ ଚାଲିଛେ, ସେନେ ତ ଗରିବ ଲୋକ୍ ଖାଲି ଇନେ ସେନେ କେନେ ଯାଉଥିବା ହେଲେ CCTV ଥି କାଟିକିରି ହେଲମେଟ ନି ପିନ୍ଧି ସରକାର ଫାଇନ କାଟିଦେବା। କିନ୍ତୁ ପୌରପାଳିକାର ଦାୟିତ୍ୱ ଆଏ କି ନି ଯେ ପାର୍କିଂ ଯାହାର ନିନ, ସେଟାକେ ସେ ବିଲ୍ଡିଂକେ NOC ନି ଦିଅ କହିକିରି? କିନ୍ତୁ କେନ୍ ହିସାବରେ ପାର୍କିଂ ଫି, ମାନେ ପାର୍କିଂ ନି ଥାଇକିରି ସେମାନକେ ପ୍ଲାନ୍ ପାସ୍ କରାହେଲା, ପୌରପାଳିକା ସେ ତାର ଉତ୍ତର ଦେବା କାଁ? ଯେ କମାଣ୍ଡର ଷ୍ଟାଣ୍ଡ ଆଉ ଇ ଯେନ୍ ବସ୍ ବାଲାନୁ ପାର୍କିଂ ଫି ଆଦାୟ କରବାର୍ ଲାଗି ଯେନ୍ ଚେଷ୍ଟା କରୁଛନ୍, ଇଟା କାଣା ଠିକ୍ କଥା ଏ କାଁ? ଆପଣ କହୁନ୍, ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଯେ ପୌରପାଳିକା କେନ୍ତା ଖାମଖିଆଲ ହିସାବରେ ଚାଲିଛେ। ହୁଏତ ପହେଲା ଅଧ୍ୟକ୍ଷା ଖାଲି ବିଜେପିର ଥିଲେ, କିନ୍ତୁ ଏଖେନ୍ ଯେନ୍ତା ପ୍ରତୀତ ହଉଛେ, ବିଜେଡିର କାଉନସିଲର ଥିଲେ ବି, ବିଜେପିର କାଉନସିଲର ଥିଲେ ବି, ସେମାନେ ଏଖେନ୍ ସମାନ ହେଇଯାଇଛନ୍। ମେ ବି ବିଜେଡି କାଉନସିଲର ବି ବିଜେପିର ହେଲା ବାଗିର୍ ହେଇଯାଇଛନ୍। କାଏଁଯେ କି ବିରୋଧ କେନ୍ସି ଜିନିଷ୍ର ନିନ ଦର୍ଶକ ବନ୍ଧୁ। ଚିନ୍ତା କରୁନ୍, ଯେନ୍ତା ଏଖେନ୍ ମନ୍ତ୍ରୀ ଆଇଥିଲେ, ବିଜେପି ମନ୍ତ୍ରୀ, ହୁଏତ ଓଡ଼ିଶାର ମନ୍ତ୍ରୀ, କିନ୍ତୁ ଯେନ୍ ହିସାବରେ ପୌରପାଳିକାର ସମସ୍ତ ଲୋକ୍, ସମସ୍ତ କାଉନସିଲର କେତେ ବଢ଼ିଆ ସେମାନେ ସ୍ୱାଗତ କଲେ, ଯେନ୍ତା କି ପୌରପାଳିକାର ସବୁ ଯେନ୍ ବିଜେଡି କାଉନସିଲର ଆଉ ବିଜେଡି ଭାଇସ୍ ଚେୟାରମ୍ୟାନ୍ ଅଛନ୍, ସେମାନେ ବି ଯେନ୍ତା ବିଜେପି ଦଲରେ ସାମିଲ ହେଇଯାଇଛନ୍। ମାନେ ବିନା ଘୋଷଣାରେ ହୁଏତ ସେମାନେ ସାମିଲ ବି ହେଇଯାଇଥାଇ ପାରନ୍, କିନ୍ତୁ ଆପଣକେ ଭକୁଆ ବନଉଛନ୍ ଯେ ବିଜେଡି ଆଉ ବିଜେପି। ଦର୍ଶକ ବନ୍ଧୁ, ଚିନ୍ତା କରୁନ୍, ପୌରପାଳିକା ପଇସା କମାବାର୍ ଲାଗି ବିଭିନ୍ନ ଉପାୟ ଅଛେ। ଦୁକାନ ଯେନ୍ ମାନେ ଇଲିଗାଲ ଦୁକାନ କରୁଛନ୍, ସେମାନକେ ନିଶ୍ଚିତ ଭାବରେ ହଟାବାର କଥା। ଯେନ୍ତା କି ଯେନ୍ ମାନେ ଇଲିଗାଲ ପାର୍କିଂ ଫି କରୁଛନ୍, ସେ ମାନେ ପାର୍କିଂ ନି ଥାଇକିରି ମାନେ ସେମାନେ ଦୁକାନ ଚଲଉଛନ୍, ତାଙ୍କରନୁ ଫାଇନ ଆଦାୟ କରବାର କଥା, କିନ୍ତୁ ସେଟା ନି କରନ୍। ସେମାନେ ଦେଖୁନ୍ କେନ୍ତା କହୁଛନ୍ ଯେ ବସ୍ ବାଲାକେ ଆଉ କମାଣ୍ଡର ବାଲାକେ ତୁମେ ସୁଓ ମୋଟୋ ଲେଖିକିରି ଦିଅ ଯେ ପାର୍କିଂ ଫି ଦେବ କହିକିରି। ଆରେ ତାର୍ ଆଘରୁ ଆପଣ ଉତ୍ତର ଦଉନ୍ ପୌରପାଳିକାର ଅଧିକାରୀମାନେ, ପୌରପାଳିକାର ନିର୍ବାଚିତ ପ୍ରତିନିଧିମାନେ, ଯେ ପୌରପାଳିକା ବସ୍ ବାଲାକେ, କମାଣ୍ଡର ବାଲାକେ, ସାଧାରଣ ଲୋକକେ କାଏଁ ସୁବିଧା ଦଉଛେ? ଆପଣ ଆଁଖ୍ ମୁଜିକିରି କେନ୍ସି ଗଲି ଯାଇକିରି ଦେଖୁନ୍, କେନ୍ତା କଚରା ହେଇକିରି ପଡ଼ିଛେ। ଆପଣ ଆଁଖ୍ ମୁଜିକିରି ବସ୍ ଷ୍ଟାଣ୍ଡ ଯାଇକିରି ଦେଖୁନ୍ ଯେ ବସ୍ ଷ୍ଟାଣ୍ଡ ବାଲା କାଏଁ ସୁବିଧା ପାଉଛନ୍, ବସ୍ ବାଲା କାଏଁ ସୁବିଧା ପାଉଛନ୍। ଆପଣ ଆଁଖ୍ ମୁଜିକିରି କମାଣ୍ଡର ଷ୍ଟାଣ୍ଡ ଯାଇକିରି ଦେଖୁନ୍ ଯେ ଆଉ ପଚରଉନ୍ ପୌରପାଳିକା ତାଙ୍କେ କାଏଁ ସୁବିଧା ଦେଇଛେ। ତାର୍ ବାଦ୍ ଜାନିପାରବେ ଯେ ପୌରପାଳିକା କେନ୍ତା ମାନେ ତାଙ୍କେ ପାର୍କିଂ ଫି କେନ୍ ଅଧିକାରରେ ମାଗୁଛେ। ନିଶ୍ଚିତ ଭାବରେ ଇଟା ହାସ୍ୟାସ୍ପଦ କଥା ଏ ଦର୍ଶକ ବନ୍ଧୁ। ଆଜ୍ ଏତ୍କି କହେବି, ଭିଡ଼ିଓ ଯଦି ଭଲ୍ ଲାଗଲା, ଏ ଭିଡ଼ିଓକେ ଆପଣମାନେ ବହୁତ ମାତ୍ରାରେ ସେୟାର କରୁନ୍, ଲାଇକ୍ କରୁନ୍। ଆପଣ ୟୁଟ୍ୟୁବ୍ ଲିଙ୍କ୍ ଆଉ ଫେସବୁକ୍ ଭିଡ଼ିଓ ଲିଙ୍କ୍କେ ହ୍ୱାଟ୍ସଅପ୍ ମାଧ୍ୟମରେ ନିଜର ଚିହ୍ନା ପରିଚୟ ଲୋକମାନକେ ପଠଉନ୍। ଆଉ ଯଦି ଆପଣ ଚାହୁଁଛନ୍ ଇ ଚ୍ୟାନେଲ୍ର ପ୍ରଚାର ପ୍ରସାର ହଉ, ହେନ୍ତା ଆପଣଙ୍କର ନେ ଲୁଚି ଯାଉଥିବା ଖବର ଆପଣଙ୍କର ନେ ପହଞ୍ଚୁ, ହେଲେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍। ଆମର ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରା ଲୋକକେ ବି ସବସ୍କ୍ରାଇବ୍ କରିକେ ଯେ କହୁନ୍, କାରଣ ଆପଣଙ୍କର ନେ ପହଞ୍ଚବା ସତ୍ କଥା ନିର୍ଭୀକ ଭାବରେ, ନିରପେକ୍ଷ ଭାବରେ। ଆଜ୍ ଏତ୍କି କହେବି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।